ସମସ୍ତ ଚାଷୀ ଭାଇମାନକେ ଜୁହାର ଓ ଆପଣମାନଙ୍କର ଲାଗି ବହୁତ ବଢ଼ିଆ ଭିଡ଼ିଓଟେ ଯେନ୍ଟାକି ଆନିକରି ଆଇଛେ। ଯଦି ଆପଣମାନେ 2025 ମସିହାନେ ଖରିଫ ଋତୁରେ ଧାନ ଚାଷ କରବାର୍ ଲାଗି ଚାହୁଁଛନ୍ ଯେ ମୁଇଁ କେନ୍ ବିହନଟେ ବାଛମି ଓ କେନ୍ତା କଲେ ଭଲ୍ ବିହନଟେ ପାଇମି ବୋଲି ଭାବୁଛନ୍, ଯେନ୍ଟାକି ଆମର ଭିଡ଼ିଓକେ ଆପଣମାନେ ଫାଷ୍ଟରୁ ଲାଷ୍ଟ ପର୍ଯ୍ୟନ୍ତ ଦେଖିବେ ଓ ଦେଖମା, ଯେନ୍ଟାକି ଆପଣମାନେ ଯଦି ବିହନ ଧାନ କିଣବାର ପୂର୍ବରୁ ପହଲା କରି ଧ୍ୟାନ ଦେବେ ଯେ ଭଲ୍ କମ୍ପାନୀଟେ ମିଲଥିବାର ଅଛେ ଓ ଧାନକେ, ଯେନ୍ଟାକି ବିହନ ଧାନକେ ରୋଗ ପୋକ ନାଇଁ ଲାଗୁଥିବାର ଅଛେ, ଅଧିକ ଆୟ ହେଉଥିବାର ଅଛେ, ଅଧିକ ପିଲ୍ ଆସୁଥିବାର ଅଛେ ଓ ଲମ୍ବା ଲମ୍ବା ଖେଡ଼ି କରୁଥିବାର ଅଛେ। ସେ ଭଳିଆ ଧାନଟେ ଯଦି ଆପଣମାନେ ବାଛି ପାରବେ ବା ଚଏସ୍ କରିପାରବେ ଧାନକେ, ଧାନ ବିହନଟେ ବୋଲେ ଆପଣମାନେ ଅଧିକ ଆୟ କରିପାରବେ। ଆର୍ ଦେଖୁନ୍, ଯେନ୍ଟାକି 2 ନମ୍ବର ପଏଣ୍ଟରେ ଯଦି ଆପଣମାନେ ଆପଣଙ୍କର ନିଜର ଖେତ୍କେ ଭଲସେ, ଭଲ୍ ମାଟି ହେଇଥିବାର ଅଛେ ଓ ଭଲସେ ଜୁତା ବାହା କରବେ ଓ ଆପଣଙ୍କର ମାଟି ଯଦି ଉର୍ବର ହେଇଥିବାର ଅଛେ ଓ ଯଦି ଆପଣମାନେ ଜୈବିକ ସାର ଖତ ଯେନ୍ଟାକି ପକାବେ ଓ ଆପଣଙ୍କର ଭଲସେ ଆପଣମାନେ ଯଦି ଚାଷ କରବେ ଓ ଟାଇମ୍ ଟାଇମ୍ନେ ଯଦି ମେଡିସିନ୍ ପତର ଦେବେ, ପାଣି ଲଗାବେ ବୋଲେ ହିଁ ଆପଣମାନେ ଅଧିକ ଆୟ କରିପାରବେ। ସେଥିର୍ଲାଗି ଆପଣମାନଙ୍କର ଲାଗି ବହୁତ ବଢ଼ିଆ ବିହନଟେ ଯେନ୍ଟାକି ଆନିକରି ଆସିଛେଁ। ଇଟା ଯେନ୍ଟାକି ଆପଣମାନେ ଦେଖିପାରୁଛନ୍, ଭୂଲକ୍ଷ୍ମୀ ସିଡ୍ସର BLS 1129 ନାଁରେ ଆପଣମାନେ ଧାନକେ ପାଇପାରବେ। ଭୂଲକ୍ଷ୍ମୀ ସିଡ୍ସର BLS 1129 ନାଁରେ ଆପଣମାନେ ଇ ଧାନକେ ପାଇପାରବେ। ଇ ଧାନ ଯେନ୍ଟାକି ବହୁତ ବଢ଼ିଆ ଧାନ ଓ ବହୁତ ଚାଷୀ ଯେନ୍ଟାକି ବି ପସନ୍ଦ କରି ସାରିଛନ୍। ଆପଣମାନେ ଯେନ୍ଟାକି ଖାଲ ଜମିରେ କିମ୍ବା ଅଧିକ ପାଣି ରହୁଥିବାର ଜାଗାରେ ଆପଣମାନେ ଇ ଧାନକେ ଚାଷ କରିପାରବେ, ଯେନ୍ଟାକି 145ରୁ 150 ଦିନିଆ ଧାନ, ବହୁତ ବଢ଼ିଆ ଧାନ। ଦେଖୁନ୍, ଆପଣମାନେ ଯଦି ଅଧିକ ଆୟ କରବାକେ ଚାହୁଁଛନ୍ ବୋଲେ ଅଧିକ ଦିନିଆ ଧାନ ଚାଷ କରବେ, ଯେନ୍ଟାକି ଅଧିକ ଦିନେ ଯେନ୍ଟାକି ଚାଷ ହଉଥିବା ଓ ଅଧିକ ପାଣି ଜାଗାରେ ଯେନ୍ଟାକି ଚାଷ ହଉଥିବା, ସେ ଧାନ ଆପଣମାନେ ହିଁ ଚାଷ କରିବେ ବୋଲେ ଅଧିକ ଆୟ କରିପାରବେ। ବହୁତ ବଢ଼ିଆ ଧାନ, ଯେନ୍ଟାକି ପକେଟ୍ 6 କିଲୋ ଲେଖା ଆସୁଛେ। ଆପଣମାନେ 1 ଏକରକେ 12 କିଲୋ ଧାନ ଯେନ୍ଟାକି ପହ୍ଲା ପକେଇ କରି ଆପଣମାନେ ଚାଷ କରିପାରବେ ଓ ଆପଣମାନେ 20ରୁ 25 ଦିନ ଭିତରେ ହିଁ ଧାନକେ ରୁଇ ନେବେ, ଅଧିକ ପିଲ୍ ବି ଆସବା ଓ ଅଧିକ ଆୟ ବି ଆପଣମାନେ କରିପାରବେ। ବହୁତ ବଢ଼ିଆ ଧାନ, ଯେନ୍ଟାକି 90ରୁ 100 ସେଣ୍ଟିମିଟର ଧାନ ଗଛର ଉଚା ରହୁଛେ, ଯେନ୍ଟା ବେଶୀ ଉଚା ନାଇଁ ରହେବାର ଓ ଆପଣଙ୍କର ଧାନ ବି ଯେନ୍ଟାକି ନାଇଁ ପଡ଼େ। ଯଦି ଆମେ ଧାନ ଗଛର ପିଲ୍ ହିସାବେ ଯଦି ଦେଖମା, ଗୁଟେ ଗଛକେ 20ରୁ 25ଟା ଲେଖା ଯେନ୍ଟାକି ପିଲ୍ ଆସୁଛେ ଓ ବହୁତ ବଢ଼ିଆ ଆୟ ବି ଯେନ୍ଟାକି ରହୁଛେ। ଯଦି ଆମେ ଆୟ ହିସାବେ ଯଦି ଦେଖମା ବୋଲେ 1 ଏକରକେ ଆପଣମାନେ 30ରୁ 35 କୁଇଣ୍ଟାଲ ପର୍ଯ୍ୟନ୍ତ ଆପଣମାନେ ଇ ଧାନକେ ଆୟ କରିପାରବେ। ବହୁତ ବଢ଼ିଆ ବିହନ ଓ ନୂଆ ବିହନ, ଯେନ୍ଟାକି ଭୂଲକ୍ଷ୍ମୀ ସିଡ୍ସର ଯେନ୍ଟାକି BLS 1129 ନାଁରେ ଯେନ୍ଟାକି ଆପଣମାନେ ପାଇପାରବେ। ତାର କମ୍ପାନୀ ଯେନ୍ଟାକି ବରଗଡ଼ରେ ଯେନ୍ଟାକି ରହିଛେ ଓ ଆପଣମାନେ ଇ ଧାନକେ ଚାଷ କରୁନ୍ ଓ ଅଧିକ ଆୟ କରିପାରୁନ୍। ଓ ଯଦି ଧାନ ବିହନ ଯେନ୍ଟାକି ଆପଣମାନେ ଅନଲାଇନ୍ ମାଧ୍ୟମରେ ପାଇପାରବେ କିମ୍ବା ଦୁକାନ ମାଧ୍ୟମରେ ବି ପାଇପାରବେ ଓ ଜରୁର କମେଣ୍ଟ କରବେ। କମ୍ପାନୀ ତରଫରୁ ବି ଆପଣମାନକେ ଯେନ୍ଟାକି ଧାନ ପହଞ୍ଚାବାର, ଯେନ୍ଟାକି ଯଦି ଆପଣମାନେ ପାଖର ଏରିଆ ହେଇଥିବେ, ଧାନ ବିହନ ଯେନ୍ଟାକି ପାଇପାରବେ। ଓ ଜରୁର ଆମର ଚ୍ୟାନେଲକେ ସବସ୍କ୍ରାଇବ୍ କରିଥିବେ, ଲାଇକ୍ କରବେ, କମେଣ୍ଟ କରବେ। ନମସ୍କାର।